ହେଲା। ତାର୍ କାର୍ଟୁନରେ ତାର୍ ଇ ସବୁ ସାମାନ ମାନେ ରଖିଛେ ସେ। ହଁ। ଜେଜେ କହ। त्र्यंबकं यजामहे सुगंधिं पुष्टिवर्धनम्, उर्वारुकमिव बन्धनात् मृत्युर्मुक्षीयमामृतात्। ବାବା ଭୋଲେନାଥ ସମସ୍ତଙ୍କୁ ଭଲସେ ରଖୁନ୍, ସମସ୍ତଙ୍କୁ ସୁଖ ଶାନ୍ତି ପ୍ରଦାନ କରୁନ୍। ବାବା ଭୋଲେନାଥକେ ମୋର୍ ଏତ୍କି ହିଁ ଗୁହାରି ଅଛି। ମୁଇଁ ସୁମନ ସ୍ୱାଗତ କରଛେଁ ଆପଣମାନକୁ ମୋର୍ ଇ ଚ୍ୟାନେଲ୍ ସୁମନ ଫୁଡ୍ ଷ୍ଟେସନ ଥି। ତ ଆଜି ହଉଛେ ମହାଶିବରାତ୍ରି। ସମସ୍ତେ ଆଜି ଉପାସ କରିଥିସନ୍, ପ୍ରାୟ ଲୋକ୍ ଉପାସ କରସନ୍, ଆଉ ଜାଗର ବି ରହେସନ୍ ରାତିରେ। ତ ଆଜି ମୁଇଁ ବି ଆଗରୁ କରୁଥିଲି ଉପାସ, ବାକି ମୋର୍ ପ୍ରେଗନେନ୍ସି ଟାଇମ୍ରୁ ମୁଇଁ ଛାଡ଼ିଦେଲିନ। କହେସନ୍ ନା, ଥରେ ଛାଡ଼ଲେ ଆଉ ସେଟାକେ ନାଇଁ ଧରନ୍ ବୋଲି, ହେଥିଲାଗି ଆଉ ନାଇଁ କରବାର୍। ଏଥର ସନ୍ଧବ ନୁନ୍ରେ ଯେନ୍ଟା ବନା ହେସି, ହେଟା ମାନେ ସବୁ ଖାଇସି, ଉପାସ ନାଇଁ କରବାର୍ ପୁରା। ତ ଇନ୍ତେ ଆଜି ଆମର୍ ଦିନ ଇନୁ ଷ୍ଟାର୍ଟ କର୍ମା। ମନ୍ଦିର ଫନ୍ଦିର ଗଲେ ବି ଆପଣମାନକୁ ଦେଖାମି, ଦର୍ଶନ କରି ଯିମୁ। ଇନୁ ବହୁତ ଭିଡ଼ ହେସି। ଆଜିର୍ ଦିନ ଥି ତ ଦର୍ଶନ କରବାଟା ବହୁତ ମୁସ୍କିଲ ହେ। ସବୁ ମନ୍ଦିର, ଯେନ୍ ମନ୍ଦିରରେ ଦେଖବେ, ଶିବ ମନ୍ଦିରରେ ଆଜି ପୁରା ପେକ୍ ଭିଡ଼ ଥିସନ୍। ତ ଆମେ ବି ସନ୍ଧ୍ୟା ଟାଇମ୍ରେ ଯିମୁ। ଆମର୍ ଘରେ ଖାଲି ମା ଉପାସ କରସନ୍, ରାତି ଉଜାଗର ବି ରହେସନ୍। ତ ଦେଖୁଁ କାଣା କାଣା ହଉଛେ ଆଗକେ, ଭିଡ଼ିଓ କଣ୍ଟିନ୍ୟୁ କରବେ, ଦେଖବେ କାଣା କେନ୍ତା ହଉଛେ ଯେ ଆଜିର୍ ଦିନକେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର କରବେ, ଆଉ ଯଦି ମୋର୍ ଚ୍ୟାନେଲ୍କେ ନୂଆ ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ବାବୁ କାଣା କରୁଛେ, ମୁଇଁ ବ୍ୟାକ୍ କ୍ୟାମେରାରେ ଟିକେ ଦେଖେଇ ଦଉଛେ ଆପଣଙ୍କୁ ତାର୍ ବଦମାସି। ଦେଖୁନ୍, ଦୁଲି ଭିତରେ ତାର୍ ଦୁଲିଟା ମୁଇଁ ରଖିଛେଁ, ଗୋଟେ ମେମୋରି ଏ ବୋଲି ରଖିଛେଁ। ସେ ଦୁଲି ଭିତରେ ଢୁକିକିରି ଯାହା ତାହା କରିଦଉଛେ ପୁରା। ବାବୁ, କାଣା କରୁଛୁ? କାଣା କରୁଛୁ? ଭାଙ୍ଗି ନାଇଁ ଯାଏ? ହେତେ ଉପରେ, ହେତେ ତୁଇ ବଡ଼ ହେଲୁ ନ ପରେ। ଉତରୁ ଏଟା। ଏ ଦେଖ, ଭାଙ୍ଗି ଗଲାନ ତଲରଟା। ତଲରଟା ଗୋଟେ ହ୍ୟାଣ୍ଡେଲ ଭାଙ୍ଗି ଯାଇଛେ ଏଟା। ଆଗରୁ ହିଁ ଭାଙ୍ଗିଛେ ବହୁତ। ଉଠ, ଉତୁରୁ, ଭାଙ୍ଗି ଯିବା, ଆହୁରି ଭାଙ୍ଗି ଯିବା। ଉତୁର। କାଣା ବାହାର କରୁଛୁ? ଗଲା। ତାର୍ କାର୍ଟୁନରେ ତାର୍ ଇ ସବୁ ସାମାନ ମାନେ ରଖିଛେ ସେ। ପଡ଼ବୁ ଦେଖିକିରି। ଉତରେଇ ଦେମି? ନାଇଁ, ନିଜେ ଉତର। ବିଗ୍ ବୟ ହେଲନ, ନିଜେ ଉତର। ନିଜେ ଟ୍ରାଏ କର, ଟ୍ରାଏ କର। ହଁ, ଭେରି ଗୁଡ୍, ଭେରି ଗୁଡ୍। ସେ କେବେ ଖେଲନା ନାଇଁ ଖେଲେ, ଇନ୍ତା ଭଙ୍ଗା ରୁଜା, ଇନ୍ତା ସବୁ ଜିନିଷ ମାନେ ସେ ଖେଲସି। ତ ଠିକ୍ ଅଛେ, ଚାଲୁନ୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କର୍ମା। ଆଜିର୍ ଦିନ କାଣା କାଣା ହଉଛେ ଆଜିର୍ ଦିନେ ଯେ ସବୁ ଆପଣମାନକର୍ ସାଙ୍ଗେ ସେୟାର କରମି। ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା ଇନୁ। ଠିଆ ହ। ଧର ଏଟା। ହଁ, ଧର, ଭଲ୍ କରି ଧର। ଭଲ୍ କରି ଧର। ରହ, ମାମା ଯେନୁ କହେବେ ହେନୁ ଢାଲବୁ। ହଁ। ରହ, ଧୀରେ ଧୀରେ। ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। ହଁ। ଜେଜେ ଟିକେ ଦେ, ବେଲପତ୍ରଟେ ଆନୁଛେ। ମୁଡ଼ିଆ ମାର, ମୁଡ଼ିଆ ମାର ହେନୁ। ଏ ଦେଖ, ଉଠିଆ ହ ତ। ଠିଆ ହ, ଠିଆ ହ, ପୁରା ଠିଆ ହ। ହଁ, ଚଗେଇ ଦେ ଇନ। ଭଲ୍ କେ ଧର୍, ଭଲ୍ କେ ଧର୍। ଚଗେଇ ଦେ। ହଁ। ଜେଜେ କର। ତ ଦିନ ଭରର ସବୁ ବିଜି ସେଡ୍ୟୁଲ୍ ପରେ ଇହାଦେ ବାହାରଲୁ ମନ୍ଦିର ଯିବାର ଲାଗି। ତ ଟାଇମିଂ ହେଇଗଲାନ 8, 8:30। ଇହାଦେ ମୁଇଁ ଟିକେ ରେଡ଼ି ହେଇଯାଏସି, ଶାଢ଼ୀ ସୁଢ଼ା ତ ପିନ୍ଧିଦେଲିନ, ବାକିଟା ରେଡ଼ି ହେଇଯାଏସି ଟିକେ। ତାପରେ ଫେର୍ ମନ୍ଦିର ଯିବାର ଲାଗି ବାହାରମି। ମନ୍ଦିରରେ କାଣା କାଣା ହଉଛେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ବାଲ୍ ବନାଲା ପରେ ମୁଇଁ ମୋର୍ ଫେସ୍ରେ ପହଲା ଜିନିଷ୍ ଯେନ୍ଟା ୟୁଜ୍ କରସି, ହେଟା ହେଲା ପଣ୍ଡ୍ସର ଫେସ୍ ସିରମ୍। ଟିକେ ବାଗି ମୁଇଁ ଏଇଟା ଫେସ୍ରେ ଲଗେଇ ଦେସି, ଯେନ୍ଟା କି ଫେସ୍ ବହୁତ ହି ବଢ଼ିଆ ଲାଗ୍ସି ପୁରା। ମାନେ ଖରା ମାସେ ଏଇଟା ୟୁଜ୍ କଲେ ତ ଆହୁରି ବହୁତ ହି ବେଶୀ ବଢ଼ିଆ ଲାଗ୍ସି। ସିରମ୍ ୟୁଜ୍ କଲା ପରେ ମୁଇଁ ମୋର୍ ଫେସ୍ରେ ଲାକ୍ମିର ଲୁମି କ୍ରିମ୍ ୟୁଜ୍ କରସି, ଯେନ୍ଟା କି ବହୁତ ବଢ଼ିଆ ଫେସ୍କେ ମଶ୍ଚରାଇଜ୍ କରସି ଆଉ ବହୁତ ମାନେ ପୁରା ଚକଚକଉଥିସି ସ୍କିନ୍ ପୁରା। ତ ହେଟା ଲଗାଲା ପରେ ମୁଇଁ ଇନୁ ଲାକ୍ମିର 9 ଟୁ 5 ବାଲା ଫେସ୍ ପାଉଡର ୟୁଜ୍ କରସି। ଇତାର ପଫ୍ ଟିକେ ବହୁତ ହି ମୋଟା ଥିସି, ହେଥିଲାଗି ମତେ ଏତେ ଖାସ୍ ନା ଲାଗେ ଇଟା, ବାକି ଅଛେ ବୋଲି ଲଗେଇ ଦଉଛେଁ। ନର୍ମାଲ୍ ଜିନିଷ୍ ମାନେ ହିଁ ମୁଇଁ ମୋର୍ ଫେସ୍ରେ ୟୁଜ୍ କରସି, କିଛି ବେଶୀ ହେନ୍ତା ଯାହା ତାହା ଜିନିଷ୍ ମୁଇଁ ୟୁଜ୍ ନାଇଁ କରେ, ମତେ ଭଲ୍ ହିଁ ନାଇଁ ଲାଗେ। ଆଉ ଯେତେବେଲେ ଯେନ୍ଟା ମିଲସି ମୁଇଁ ହେଟା ୟୁଜ୍ କରିଦେସି। ତାପରେ ମୋର୍ ମେନ୍ ଜିନିଷ୍ ଯେନ୍ଟା କି ବହୁତ ଜରୁରୀ ଏ ମୋର୍ ଲାଗି, କାଜଲ, ଲାକ୍ମିର କାଜଲ ମୁଇଁ ଇନୁ ଲଗେଇ ଦଉଛେଁ ୱାଟରପ୍ରୁଫ୍ ବାଲା। କାଜଲ ନାଇଁ ହେଲେ ମୋର୍ ଫେସ୍ ବିଲକୁଲ ବି ଭଲ୍ ନାଇଁ ଲାଗେ ମତେ। ଆଉ ଇନୁ ହୁଡାର ମେଟ୍ ବାଲା ଲିପଷ୍ଟିକ୍ ଲଗଉଛେଁ ମୁଇଁ, ଟିକେ ପିଙ୍କିଶ୍ ଟାଇପ୍ର କଲର୍ ଅଛେ ଇତାର। ତାପରେ ମୁଇଁ ଇନୁ ତାର୍ ଉପରେ ଟିକେ ଲିପ୍ ଲାଇନର୍ ଲଗେଇ ଦଉଛେଁ। ମୁଇଁ ଘରେ ଥାଏଁ କି ବାହାରକେ ଯାଏଁ, ଏତ୍କି ହିଁ ଜିନିଷ୍ ସବୁ ୟୁଜ୍ କରସି, ଏକ୍ସଟ୍ରା କିଛି ବି ଜିନିଷ୍ ମୁଇଁ ୟୁଜ୍ ନାଇଁ କରେ ମୋର୍ ଫେସ୍ରେ। ସୋ ଫାଇନାଲି ମୁଇଁ ରେଡ଼ି ହେଇଗଲି। ଦେଖାଲି ଆପଣଙ୍କୁ ମୋର୍ ଡେଲି ପ୍ରଡକ୍ଟ କାଣା କାଣା ଏ, ମୁଇଁ ଡେଲି କାଣା କାଣା ୟୁଜ୍ କରସି ଯେ ଏନ୍ତା ନର୍ମାଲ୍, ବେଶୀ କିଛି ୟୁଜ୍ ନାଇଁ କରେ। ଆଉ ଗୁଟେ କଥା ଏ, ଯେନ୍ଟା ବି ମୁଇଁ ପାଇସି ହେଟା ୟୁଜ୍ କରିଦେସି। ଏନ୍ତା କିଛି ନାଇଁ ଯେ ମୁଇଁ କନଷ୍ଟାଣ୍ଟ ମୋର୍ ଇଟା ଏକା ୟୁଜ୍ କଲେ ଯାଇକିରି ଚଲେ, ହେନ୍ତା ନାଇଁ, ଯେନ୍ଟା ପାଇସି ହେଟା ୟୁଜ୍ କରିଦେସି। ତ ଠିକ୍ ଅଛେ, ଚାଲୁନ୍ ବାହାରମା, ବହୁତ ଗରମ ଲାଗୁଛେ। ଏତ୍କି ଗରମ ହେଲାନ ଯେ ମାନେ ଆଗ୍କେ ଇଥର ତ କେନ୍ତା ହେବା ଯେ କିଏ ଜାନେ, ମାନେ ପୁରା ଜଲବା ଲେଖେ ଲାଗୁଛେ ଇହାଦେନୁ ଏତ୍କି ଗରମ ହେଲାନ ଯେ। ତ ଠିକ୍ ଅଛେ, ଚାଲୁନ୍ ବାହାରମା, ଏଥର ଯିମା ମନ୍ଦିରକେ। ପହଞ୍ଚିଲେ ଫେର୍ ଆପଣମାନଙ୍କୁ ଦେଖଉଛେଁ। ଆଜି କେତେ ଭିଡ଼ ଥିବା ହେଟା ଜନା ପଡୁଛେ, ବହୁତ ଭିଡ଼ ଥିସି। ତ ଚାଲୁନ୍, ଆମର ଇନୁ ପାଖେ ଗୁଟେ ଶିବ ମନ୍ଦିର ଅଛେ, ଆଉ ସେ ଛକ ଆଗକେ ଟିକେ ଅଛେ, ଆଉ ଗୁଟେ ନରସିଂହନାଥରେ ଅଛେ, ତିନିଟା ଅଛେ। ବାକି ଇହାଦେ ତ ଇ ପାଖେ ହିଁ ଖାଲି ଯାଇ ବନବା। ତ ଯାଉଁ ଯିମା, ଆପଣମାନେ ବି ମୋର୍ ସାଙ୍ଗେ ଚାଲୁନ୍। ତ ଏଇଟା ଆମେ ଆସିକିରି ପହଞ୍ଚି ଗଲୁନ ମନ୍ଦିରରେ। ଆମର ଜଷ୍ଟ ପାଖେ ହିଁ ଅଛେ ଶିବ ମନ୍ଦିର। ଆମର ଘର ତକ୍ ପୁରା ଶୁଭସି ବି, ତାର ଘଣ୍ଟ ଶଙ୍ଖ ସବୁ ବାଜଲେ। ପୁରା ଇନୁ ପୂଜା ଚାଲିଥିଲା ଯେ ଘର ତକ୍ ପୁରା ଶୁଭୁ ବି ଥିଲା, ହେତ୍କି ପାଖେ ଅଛେ ଆମର। ତ ଇନକେ ଆସିକିରି ପହଞ୍ଚି ଗଲୁନ। ଟାଇମ୍ ହେଇଗଲାନ 9, ଆଉ ଘଣ୍ଟାଟେ ପରେ ମହାଦୀପ ଉଠବା, ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି, ଭିଡ଼ିଓ ସାଙ୍ଗେ ଯୋଡ଼ିକିରି ରହିଥାଉନ୍। 10 ବାଜବାର୍କେ, ମାନେ ମହାଦୀପ ଉଠବାର୍କେ ଆଉ କିଛି ହିଁ ଟାଇମ୍ ବାକି ଅଛେ। ବାବୁ ଇନୁ କିଚ୍ କିଚ୍ କରୁଥିଲା ବହୁତ। ଛୁଆମାନଙ୍କର ତ ଜାନିଛନ୍, ଟିକେ ବେଶୀ ଟାଇମ୍ ହେଇଗଲେ ସେମାନେ କିଚ୍ କିଚ୍ କରବାରଟା ଷ୍ଟାର୍ଟ ହେଇଯାଏସି। ତ ଇନୁ ଗୁଟେ ବନ୍ଧଟେ ଅଛେ, ହେ ପାଖେ ଆସିକିରି ଆମେ ଏଇଟା ବସିଛୁଁ, ତାର୍ ଟିକେ ମାଇଣ୍ଡ ଫ୍ରେଶ୍ କରବାର୍ ଲାଗି। ତାର୍ ସାଙ୍ଗରଟା ଗୁଟେ ବି ପାଇଗଲା, ତ ସେ ଟିକେ ଇହାଦେ ବିଜି ଅଛେ, ଖେଲି ବି ବସଲାନ। ଜଷ୍ଟ ଆଉ ଟିକେ ଟାଇମ୍ ଲାଗି କେତେ ଘରକେ ଯିମୁ ଭାବଲୁ। ବାବୁ ଦେଖ, ହ୍ୟାଣ୍ଡସେକ୍ କର ତ। ହ୍ୟାଣ୍ଡସେକ୍ କର। ହ୍ୟାଣ୍ଡସେକ୍ କର। ଏ ଆସି ହ୍ୟାଣ୍ଡସେକ୍ କର, ହ୍ୟାଣ୍ଡସେକ୍ କର। ହ୍ୟାଣ୍ଡସେକ୍ କର। ନା, ହ୍ୟାଣ୍ଡସେକ୍ କର, ଏନ୍ତା କର। ଛୁଆମାନଙ୍କୁ ଦେଖିଲେ ବହୁତ ଖୁସି ହେସି। ଦୀପ ଉଠୁ, ଦୀପ, ମହାଦୀପ ଉଠୁ। ତମେ କେନ୍କେ ଆସିଛ? କେନ୍କେ ଆସିଛ? ବୁଲି ଆସିଛ? ମାମା ଛାନେ ଆସିଛ ବୁଲି? ଆମେ କେନ୍କେ ଆସିଛୁ କହିଦିଅ ସମସ୍ତଙ୍କୁ। ହର ହର ମହାଦେବ। ହର ହର ଶମ୍ଭୁ। ତ ଇଟା 10 ଉପରେ ହେଇଗଲାନ, ମହାଦୀପ ଉଠଲା, ବାକି ଇଟା ଲାଇଟ୍ ଲାଗି ଭଲସେ ନାଇଁ ଦିଶୁଥାଇ ବେଲେ ଭିଡ଼ିଓ କ୍ଲିୟର ନାଇଁ ଆସଲା, ମାନେ ପୁରା ଲାଇଟ୍ ପଡୁଥିଲା ବେଲେ ଭଲସେ ବିଲକୁଲ ବି ଭିଡ଼ିଓ ନାଇଁ ଆସଲା। ମହାଦୀପ ଅଲରେଡ଼ି ଉଠି ସାରଲାନ। ତ ଦେଖଲେ ଆଜିର୍ ଦିନ କେନ୍ତା ଥିଲା ଯେ। ଇହାଦେ ଟାଇମ୍ ହେଇଗଲାନ 11:30, ଆଉ ମହାଦୀପ ଉଠଲା ଆଉ ମନ୍ଦିର ନୁ ଆସଲୁ। ତ ଦେଖଲେ ଭିଡ଼ିଓ, ବାବୁକେ ବି ଦେଖଲେ, ଦେଖ କୁନୁକେ, କୁନୁ ବାବୁ। କାଣା କଲ ଆଜି? କାଣା କଲ? କାଣା କଲ? ହର ହର ମହାଦେବ କଲ? ହର ହର ମହାଦେବ କେନ୍ତା କଲ? ଆଉ ଥରେ କରିଦିଅ ତ, କହିଦିଅ ସମସ୍ତଙ୍କୁ, ହର ହର ମହାଦେବ କହିଦିଅ। ଭଲସେ କହ। ହଁ। ତ ଆଜିର୍ ଦିନ ଏନ୍ତା ଥିଲା। ଆମେ ଇହାଦେ ଘରକେ ଆସଲୁ, ଇହାଦେ ଖାଇ ପିଇକିରି ଶୋଇମା ନା। ବହୁତ ଟାୟାର୍ଡ। ହଁ, ଖାଇବ ଯେ। ବହୁତ ଟାୟାର୍ଡ ବି ହେଇଗଲୁନ। ଆଜିର୍ ଭିଡ଼ିଓକେ ଇନୁ ରଖିଦମାନ, ଆଉ ଆଗକେ କଣ୍ଟିନ୍ୟୁ ନା କରୁନ, ଅଥା ଲାଗିଗଲାନ ପୁରା। ତ ଚାଲୁନ୍, ଭିଡ଼ିଓକେ ଇନୁ ରଖମା। ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗବା, ହଁ କହବା, ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗବା ବେଲେ ଲାଇକ୍ ସେୟାର କରିଦେବେ ଆଉ ଚ୍ୟାନେଲକେ ଆମର୍ ସବସ୍କ୍ରାଇବ୍ କରିଦେବେ। ହଁ, ତ ଠିକ୍ ଅଛେ, ଇନୁ ଭିଡ଼ିଓକେ ରଖୁଛୁ। Bye bye, bye bye. Radhe Radhe କହିଦିଅ, ରାଧେ ରାଧେ। ତମେ ଭିଡ଼ିଓ କରବ? ହଁ, ଠିକ୍ ଅଛି। ସେ ରାଧେ ରାଧେ ପହଲା କହିଦିଅ। ସମସ୍ତଙ୍କୁ ରାଧେ ରାଧେ କହିଦିଅ। ରାଧେ ରାଧେ, good night. Bye bye.